Hey, hello, hi, ନମସ୍କାର, welcome back to my channel, welcome back to another new fresh vlog. ତ ଇଟା ସବେ ମୁଇଁ ରେଡ଼ି ହେଇଗଲି ନା ବିହାଘର ଯିବା ଲାଗି। ତ ବିହାଘରକେ ଯାଉଛେଁ, ତାପରେ ଦେଖାମି କାଣା କାଣା କରୁଛେଁ, କାଣା କାଣା ନେଇ ଯେ। ଭୁଜି ହେନ ହଉଛେ ବୋଲେ, ମୁଇଁ ବସିଛେଁ ୱାନ୍ ସାଇଡ୍। ଭୁଜି ହେନ ହଉଛେ। ବାହାରନୁ କେନ୍ତିକେ? ଭୁଜି ଖେଇ। Ladies fashion. चमड़े का भट्टा। ବିହାଘର ଇଟା ବାହାରି ଗଲୁନ ଆଉ ବାଟେ ଘିନ୍ନୁ ଲଫାପା ଦୁଇଟା, ଯେନ୍ କି ପଇସା ଭରମୁ ଆର୍ ଦେମୁ। ତ ଇତାର୍ ବିନା ତ ଭୁଜି ଖାଇ ଯାଇ ନି ପାରୁ, ହିନସ୍ତା ଏ। ତ ଦୁଇଟା ଘିନି ପକାନୁ, ଗୁଟେ ଆମରଟା ଆଉ ଗୁଟେ କାହାରଟା ଗୋଟେ ଲଗାବାର ଥିଲା। ତ ଇମାନେ ଘିନଲେ, ନାଁ ନୁଆଁ ଲେଖଲେ, ଅଠା ଅଠି ଚିପକାଲେ, ଆଉ ଆଗକେ ଗନୁ ଭୁଜି ଖାଇ। ତ ଭିଡ଼ିଓକେ ପୁରା କଣ୍ଟିନ୍ୟୁ କରୁନ୍, ଭିଡ଼ିଓ ଆଗାଡ଼ି କାଣା କାଣା ଅଛେ ସେ ସବୁ ଦେଖାମି। ବହୁତ ଛୋଟି ଭିଡ଼ିଓ ଏ, ବଡ଼ ଭିଡ଼ିଓଟେ ବି ନିସେ। ତ ଇନ ନାଁ ନୁଆଁ ଲିଖିଦେନୁ, ଆଉ ମୁଇଁ ଦେଖୁଥିନି ତ ଉଡ଼ି ଉଡ଼ା ଯିବା ବେନି, ପଇସା ପତର ଭରା ହେଇଥିଲା ନା, ତ ଭଞ୍ଜାକେ ଭରି ଦିଅ ବୁଆ ବେନି। ମୁନାଥି ଭରିଦେନୁ, ଆଉ ଆଗକେ ଚାଲନୁ। ଗାଡ଼ି କରମୁ ଗୁଟେ ଜାଗାରେ ପାର୍କିଂ। ସମସ୍ତେ ଇଟା ଭୁଜି ଖାଇ ଯାଉଛନ୍ ନ, ବୁଢ଼ା ବୁଢ଼ୀ ମାନେ ରାସ୍ତାରେ। ହେନ୍ତା ବି ଭୁଜି ଭିଡ଼ ଭାଡ଼ ନି ଥି ବୋଲା ତ ଦେଖବ ଯେ ଆଗକେ। ଆଉ ମୁଇଁ କାଣା କାଣା ଗେପିଛେଁ ଭିଡ଼ିଓର ଆଗାଡ଼ି ଅଛେ ଯେ ଦେଖବ, କେତେ କାଣା ଖେଇଛେଁ ରେ ବୁଆ। ଭୁଜି ଥି ମିଲସି ବେଲେ ଖାଇ ଦେଇଥିସି ନ ଭାବଲି। ଆଉ ଖାଇ ଦେଇଥିଲି। ଭଲ୍ ଭଲ୍ଟା ଦେଇଥିଲେ, କାଣା କାଣା ଦେଇଛେ ଯେ ଭିଡ଼ିଓର ପୁରା ଆଗାଡ଼ି ଅଛେ ଯେ। ଭିଡ଼ିଓକେ ପୁରା କଣ୍ଟିନ୍ୟୁ ଲାଷ୍ଟ ତକ୍ ଦେଖୁନ୍। ଭିଡ଼ିଓ ମାନେ କେନ୍ତା ଲାଗୁଛେ ଯେ ସିଓର ବତାବ, ଭଲ୍ ଲାଗଲେ ଲାଇକ୍ ଟେ କରବ, ସେୟାର ଟେ କରବ, ଆଉ ମୋର୍ ଚ୍ୟାନେଲ୍କେ ନୂଆ ଆସିଥିବ ବେଲେ ସବସ୍କ୍ରାଇବ୍ ଟେ ସିଓର କରବ। ତ ଇଟା ଆମେ ପହଞ୍ଚି ଗନୁ ନ, ମୁଡ଼େ ଝିଟି ଦେସନ୍ ଫୁଲ୍ ଫୁଲା। ଇ ଗାଡ଼ିଟେ ଦେଖୁଛ ତ, ଏଲା ବେଲେ ଦେଖାମି ଯେ ଫିରଲା ବେଲେ କେଡ଼େ ବଡ଼ କାର୍ ଟେ କେଁ ଯେ ଠିଆ ହେଇ କରାଯାଇଛେ ଯେ। ଇନ ଗଣେଶ ମହାପୁରୁଟେ ବି ଥିଲେ, ତ ମୁଇଁ ମୁଡ଼ିଆଟେ ମାରିଦେସି ଆରୁ ଯାଏସି ନ ଖାଇମି ବଏଲି। ଦେଖିନି ଲୋକ୍ ବାକ୍ ମାନେ ଟିକେ ଟିକେ ଅଛନ୍। ଆଉ ମା ଇଟା ଜୁଗିଥିଲେ, ଏଲେ ଆମେ ଭୁଜି ଖାଇ ଯିମୁ ବୋଲିକିନା। ତ ମା ଇଟା ଜୁଗଲାକେ, ଏଲାକେ ତାପରେ ଆମେ ଯିମୁ ଇଛନ୍ ଭୁଜି ଖାଏମୁ। ପହେଲା ଖାମ୍ ଦେଇଦେସୁଁ, ତାପରେ ଭୁଜି ଖାଇବାର୍ ଷ୍ଟାର୍ଟ କରସୁଁ। ଭୁଜା ବୋଲଛେଁ ଦେଖୁଛ। ତ ଭୁଜି ଖାଇବାର୍ ଷ୍ଟାର୍ଟ ହେଇଯିବା ନ ଏବେ। ମୁଇଁ ସବୁ ଆଡ଼େ ଟିକେ ଟିକେ କଭର୍ କରିଛେଁ, ଯେତେ ହେଇଛେ ତ ହେଇଛେ। ଆଉ କିଏ ହେଲେ ମୋର୍ ଭିଡ଼ିଓ କରିଦେବା? ଦେଖ, ମୁଇଁ ବି ଖାଉଛେଁ, ମୋର୍ ହଜବେଣ୍ଡ ବି ଖାଉଛନ୍, ଭୁଜି ଖେଇଛୁଁ ବେଲେ ଭିଡ଼ିଓଟା କିଏ କରବା? ହେଥିର୍ କାଜେ ମୁଇଁ ଯେତେ ପାରିଛେଁ ଟିକେ ଟିକେ କରିଛେଁ, ଆଉ ଯେନ୍ଟା ନେଇ ହେଇ, ନେଇ ହେଇ ଆର୍ କେଁ। ତ ଇଟା ଥିଲା ଲୋକେସନ୍ଟା, କେତେ ବଢ଼ିଆ ଥିଲା ଦେଖ। ଆଉ ମସ୍ତ ସଜା ବି ହେଇଥିଲା ମଣ୍ଡପକେ, ମଣ୍ଡପ ବେଲେ ହେଟା ଯେନ୍, ହଁ, ମଣ୍ଡପ ନା। ଆଉ ହିଆଡ଼େ ଷ୍ଟେଜ୍ କରାହେଇଥିଲା, ତ ମୁଇଁ ହେତ୍କି ଭିଡ଼ିଓ ନି କରିପାରି, ଟିକେ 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 କରିଛେଁ ସବୁଆଡ଼େ। ତ ପହେଲା ଖାଏମୁ କାଣା ଯେ, ମୋର୍ ସୋର୍ ନି ଆବାର୍ ଟିକେ। ପହେଲା ଖାଏମୁ ଚାଉମିନ୍। ତ ମୁଇଁ ଭାବସିଁ ପହେଲା ଇଆଡ଼େ ଟିକେ ଦେଖେଇ ଦେସିଁ ଝିଅକେ। ଇ ଘରର୍ ବିହା ଭୁଜି ଆମେ ଯାଇଥିନୁ, ଦେଖ। ଇମାନଙ୍କର୍ଟା ଏଟା ଟୁକେଲେ, ଆଉ ଏଟା ସମସ୍ତେ ଯଉଛନ୍ କାର୍ଡ଼ ଦେଇ, ଯେନ୍ଟା କାର୍ଡ଼ ବେଲେ ଖାମ୍ ଦେଇ। ତ ମୁଇଁ ତ ଭିଡ଼ିଓ ମାନେ ଛାଡ଼ମି ବୋଲଛେଁ, ଛାଡ଼ି ବି ନି ପାରବାର୍, କଣ୍ଟିନ୍ୟୁ କରମି। 5 ଦିନେ 6 ଦିନେ ଗୁଟେ ଭିଡ଼ିଓ ଦଉଛେଁ। ମତେ କଣ୍ଟେଣ୍ଟ ମାନେ ମିଲୁଛେ, ମୁଇଁ ବାହାରକେ ବି ଯଉଛେଁ, ଇଛନ୍ ବି ରିସେଣ୍ଟ ବିହାଘର ଗୁଟେ ବି ଯାଇଥିଲି, ବଟ୍ ଭିଡ଼ିଓ କରି ନି ପାରେ। ଆର୍ ନିନି ଲାଗି ଆକ୍ଚୁଆଲି ନି ହେଇପାରବାର୍, ତାକେ ଧର ଭିଡ଼ିଓ ବି ବନାବ, ଫେର୍ ଏଡ଼ିଟ୍ କରମି ବେଲେ କେତେବେଲେ ଏଡ଼ିଟ୍ କରମି, ହେଥିର୍ କାଜେ ସୁବିଧା ନି ହେବାର୍। ତ ଭାବୁଛେଁ ହଁ, ଏନ୍ତା ଗୁଟେ ଗୁଟେ ଏକା ଛାଡୁଥିମି ନା। ତ ଇଟା କର୍ନ ଚିପ୍ସ ଆଉ ଚାଉମିନ୍ ମତେ ଆନିଦେଲାକେ ମୁଇଁ ଖାଏଲି। କର୍ନ ଚିପ୍ସରେ ବହୁତ ନୁନ୍ ଲାଗିଥିଲା, ଆରୁ ଚାଉମିନରେ କମ୍ ନୁନ୍ ଲାଗିଥିଲା, ତ ଦୁଇଟାକେ ମୁଇଁ ମିଶେଇଦେନି ଆଉ ଘିଚିଦେନି। ମୁଇଁ କାଣା କାଣା ଖାଉଛେଁ ଯେ ଦେଖ, ପହେଲା ଏଟା ଖାଏନି କର୍ନ ଚିପ୍ସ, ଚାଉମିନ୍, ତାପରେ ଫେର୍ କାଣା ଖାଏମି ଯେ ହେଟା ବି ଆଗକେ ଅଛେ। ଆଉ ଏଟା ରିୟାଜ ବି ଖାଉଛନ୍ ଖାଲି ଚାଉମିନ୍, ଟିକେ ଗରମ ଗରମ ବାହାରଲା, ବାକି ବହୁତ ଟେଷ୍ଟ ଥିଲା। ତାପରେ ଖାଏନୁ, ଇଟା ଥିଲା ଚାଟ୍। ଚାଟ୍ ବାକି ଭଲ୍ ଲାଗୁଥିଲା, ଚାଟ୍ ଟେଷ୍ଟି ଥିଲା, ନୋ ଡାଉଟ୍। ତ ଏମାନେ ଆର୍ ମୁଇଁ ଗୁଟେକେ ଆନ୍ନୁ, ପହେଲା ଖେଇଦେନୁ ଚାଟ୍। ତାପରେ ଫେର୍ କାଣା ଖାଇଯିମି ଯେ ଆଗକେ ଭିଡ଼ିଓରେ ଦେଖ, ଭିଡ଼ିଓରେ ସବୁ ଅଛେ। ବହୁତ ଖେଇଛୁଁ ଏକା ଯେ, ଖାଇଛୁଁ ବେଲେ ଯେନ୍ତା ସବୁ ଟିକେ ଟିକେ ପଡ଼ିଥିଲା ଖାଏନୁ ଆର୍ କେଁ। ଗୁଟେ ଦୁଇଟା ଜିନିଷ୍ ସରି ବି ଯାଇଥିଲା ନ ଆମେ ଯିବାର୍ ତକ୍କେ ଯେ। ତାପରେ ଇଟା ମା ଆନିଥିଲେ ଚିକେନ୍ ପକୋଡ଼ା ଆଉ ଅଣ୍ଡା। ତ ମତେ ଗୁଟେ ଚିକେନ୍ ପକୋଡ଼ା ଦେଲେ ବେଲେ ମୁଇଁ ଗୁଟେ ଖାଇଦେସି। ଆମର୍ ଭଞ୍ଜା ନି ଖେଇ ବୋଲ ତ ବେଲେ ମୁଇଁ ଖାଇଦେସି ନ। ଚିକେନ୍ ପକୋଡ଼ା ଏଇଟା ଖାଉଛୁଁ, ମା ବି ଖାଉଛନ୍, ମୁଇଁ ବି ଖାଉଛେଁ। ଆଉ ତାପରେ ଚିକେନ୍ ପକୋଡ଼ା ଖେଇ ସାରିଲା ପରେ ଇଆଡ଼କେ ଏନୁ ଏଇଟା କାଣା କି ଦୋସା ଖାଇ। ଦୋସା ବାବୁ ଇଟା ଦୋସା ବନଉଥିଲେ। କେତେ ଲୋକ୍ ଲାଇନ୍ ଲାଗିଥିଲେ ଦେଖ, ଆମକେ ଟିକେ ଡେରିରେ ମିଲସି ବେ। ତ ଏଇଟା ଦୋସା ବି ଟେଷ୍ଟ ଥିଲା, ଭଲ୍ ଥିଲା। ତ ଦୋସା ଗୁଟେ ଛିନଲି ଆରୁ ଚାଲଲି ମୁଇଁ ଖାଏବା ଲାଗି। ଗୁଟେ ଦୋସାକେ ବାକି ଦୁଇ ଲୋକ୍ ଖାଏସୁଁ। ଏତ୍କି ଜିନିଷ୍ ଆର୍ ଖେଇ ହେବା କେଁ? ହେନ୍ତା ଟିକେ ଟିକେ ଖାଏନୁ ଆର୍ କେଁ ସବୁ। ବାକି ସବୁ ଜିନିଷ୍ ଖାଏନୁ। ଆଉ ଇ ସାଇଡ଼୍ରେ ଦଉଥିଲେ ପକୋଡ଼ା, ଯେନ୍ଟା କି ତ ପକୋଡ଼ା ମୁଇଁ ଖାଇଥିଲି ନା ଆର୍ କେଁ। ଦୋସା ବଢ଼ିଆ ଟେଷ୍ଟି ଥିଲା। କେତେ ଜିନିଷ୍ ଖାଇଲି। ତାପରେ ଇଟା ପିଏଲି କୋଲ୍ଡ ଡ୍ରିଙ୍କସ୍। ଇଟା କୋଲ୍ଡ ଡ୍ରିଙ୍କସ୍ ପିଉଥିନୁ, ଆଇସ୍କ୍ରିମ୍ ଖାଇବାର୍ ଲୋକ୍ ଆଇସ୍କ୍ରିମ୍ ସବୁ ଦଉଥିଲେ। ତ କୋଲ୍ଡ ଡ୍ରିଙ୍କସ୍ ଟିକେ ପିଇ ସାରଲା ପରେ ଆର୍ ଟିକେ ବୁଲା କିନ୍ଦ୍ରା କରିକିନା ତାପରେ ଘିଚି ଯିମୁ ମଟନ୍, ମଟନ୍ ଖାଇକିନା ଘରକେ ଯିମୁ। ତ ବହୁତ ଛୋଟେ ଭିଡ଼ିଓ ହେ, ହେନ୍ତି ଲମ୍ବା ଭିଡ଼ିଓ ନେଇସି ଯେ। ତ ଇଟା ଥିଲା, କୋଲ୍ଡ ଡ୍ରିଙ୍କସ୍ ପିଇ ପୁଆ ସାରନୁ। ତାପରେ ଯିମା କାଣା କି, ହଁ, ତାପରେ ଭଞ୍ଜା ବେଲେ କି ମାମି, ଆଇସ୍କ୍ରିମ୍ ଖାଇବା କେଁ? ବେଲେ କି ହଁ, ଖାଇଦିଅ, ଖୁଏଇ ଦିଅ ଟିକେ ବେନି ବେଲେ ଖୁଏଇ ଦେନି। ମୋର୍ ନାକେ ବି ଟିକେ ଲଗେଇ ଦେସନ୍ ନ ହେଟା ବେଲେ। ତାପରେ ଇଟା ଦେଖ, ମେନ୍ କୋର୍ସରେ କାଣା କାଣା ଥିଲା ଯେ, ଭାତ ଥିଲା, ମଟନ୍ ଥିଲା ମେନ୍ରେ, ବୁଆ ମଟନ୍, ଦାଏଲ୍, ଟମାଟୋ ଖଟା, ଚିପ୍ସ, ପାପଡ଼ ଆରୁ ପୁରୀ। ଏତ୍କି ଥିଲା ଖାନା। ସବୁ ଟିକେ ଟିକେ ଖାଏନୁ। ଆଉ ଲାଷ୍ଟରେ କାଣା, ଆଇସ୍କ୍ରିମ୍ ଟିକେ, କୋଲ୍ଡ ଡ୍ରିଙ୍କସ୍ ଟିକେ ପିଇକିନା ଘରକେ ଯିବାରଟା। ବାକି ଆମେ ଘରକେ ଆବାର୍ ତକ୍ ନା କୋଲ୍ଡ ଡ୍ରିଙ୍କସ୍ ସରି ଯାଇଥିଲା। ତ କୋଲ୍ଡ ଡ୍ରିଙ୍କସ୍ ନି ପିଇ ବେଲେ ଆମେ ବାହାରକେ ପିଇ ଯାଏସୁଁ। ବାହାରକେ ପିଇ ପୁଆକିନା ଘରକେ ତାପରେ ଆଏସୁଁ। ଘରେ ବାଟେ ଥିସନ୍ ବରାତି ବାଲେ ବାହାରବା ଲାଗି, ନାଚବା ଲାଗି ପୁରା ତିଆରି କରୁଥିସନ୍। ତ ହେଟା ବି ଭିଡ଼ିଓ ଟିକେ କରିଛେଁ, ଦେଖେଇଦେମି ଆଗାଡ଼ି। ଭିଡ଼ିଓକେ କଣ୍ଟିନ୍ୟୁ କର, ଦେଖିପାରବ ଯେ। ତ ଇଟା ଭଞ୍ଜା ବେଲେ କି ଦିଅ ମାମି, ମୁଇଁ ତମର୍ ଖାଇବାରଟା ଟିକେ ଭିଡ଼ିଓ କରିଦେସି, କେତେ ଖାଉଛ ଯେ ବେଲେ, ଦେଖେଇଦେମା ଆମର୍ ଗାଏଜ୍ ମାନକେ ବେଲେ। ବେଲେ ହଁ, ଧର କରିଦିଅ ବେନି ବେଲେ, ହେଟା ଟିକେ ଭିଡ଼ିଓ କରିଛନ୍ ଯେ କେନ୍ତା କରିଛନ୍ ଦେଖନ, ଇଆଡ଼େ ଟିକେ ସିଆଡ଼େ ଟିକେ ଦେଖେଇଛନ୍ ଭଲସେ, ଛୁଆ ଲୋକ୍ ଆର୍ କେଁ। ତ ଭାତ ଖେଇ ସାରଲା ପରେ ଖେଇ ଆନୁ। ତ ଭାତ ଖେଇ ସାରଲା ପରେ ଫିର୍ ଲାଷ୍ଟରେ ଇଟା ଆଇସ୍କ୍ରିମ୍ ଖେଇ ଆନୁ। କୋଲ୍ଡ ଡ୍ରିଙ୍କସ୍ ପ୍ରାୟ ସରି ଯାଇଥିଲା ନା, ଯେନ୍ଟା କି ସାଇଡ଼୍ରେ ଏକା କୋଲ୍ଡ ଡ୍ରିଙ୍କସ୍ ଲାଗିଥିଲା। ତ ବାହାରେ ପିଇଦେମୁ ଭାବନୁ କୋଲ୍ଡ ଡ୍ରିଙ୍କସ୍ ଆର୍ କେଁ। ଆଉ ଆଇସ୍କ୍ରିମ୍ ଖେଇକିନା ଲାଷ୍ଟରେ ପଲେଇ ଆସୁ ଘରକେ। ତ ଭିଡ଼ିଓ ଆଉ ଟିକେ ନା ଅଛେ, ଦେଖୁ ପାରୁଥିବ, 13 ମିନିଟ୍ର ଭିଡ଼ିଓ, 7 ମିନିଟ୍ ହେଇଛେ, ଆଉ ଟିକେ ନା ଭିଡ଼ିଓ ଅଛେ। ତ ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖ, କାଣା କରିଛେଁ କାଣା ନାଇଁ ଯେ। ଖେଇ ସାରଲା ପରେ ଲାଷ୍ଟରେ ଫଟୋ ଫୁଟା ଉଠାସୁଁ। ଫଟୋ ବେଲେ ହେନ୍ତା ଭଲ୍ ଭଲ୍ ଲୋକେସନ୍ ଦେଖିକିନା କେତେଟା ଫଟୋ ଉଠାସି ଆର୍ କେଁ। ତ ମୁଇଁ ଇଟା ପହଲା ଗିନା ଖୋଜୁଛେଁ, ଗିନାରେ କାଣା କାଣା ଲଟକି ଥିଲା, ଭଲ୍ ଗିନା ଗୁଟେ ବାଛଲି, ଆଇସ୍କ୍ରିମ୍ ଟିକେ ମାଙ୍ଗଲି ଆଉ ଖାଇଦେଲି ଆଇସ୍କ୍ରିମ୍। ପୁରା ମିଠା ଲାଗୁଥିଲା, ବଢ଼ିଆ ଲାଗୁଥିଲା। ତାପରେ ଆଇସ୍କ୍ରିମ୍ ଖେଇକିନା ଘରକେ ଯିବାରଟା, ତ ହେତ୍କି ତ ଆର୍ କେଁ। ତାପରେ ମୁଇଁ ବୁଲାବୁଲି ଟିକେ କରସି ଭାବଲି, ବୁଲାବୁଲି କରୁଥିନୁ ଆଉ ଦେଖିଦେନୁ ଆମର୍ ରିଲେଟିଭ୍ ଜଣେକେ, ଇଟା ଯେନ୍ଟା କି ମୋର୍ ମଉସା ଗୁଟେ। ତ ମୋର୍ ମଉସାକେ ଯେନ୍ତା ଭେଟ୍ଲି ବେଲେ ଟିକେ ସୁଖ ଦୁଃଖ ଦେଲି, କଥାବାର୍ତ୍ତା ଟିକେ ଲାଗିଦେଲି, କେନ୍ତା କାଣା ସବୁ। ଆଉ କଥା ବନେ ଟିକେ ବେଲ୍ ଲାଗଲା ପରେ ମୋର୍ ଆଇସ୍କ୍ରିମ୍ ବି ନି ସରୁଥି ତେଲ୍। ତାପରେ କଥା ଲାଗି ସାରଲାକେ ଘରକେ ଟିକେ ଚାଲ ବେନି ଯେ ନି ବେଲେ, କାମ୍ ଅଛେ, ଇଆଡ଼େ କାମ୍ ଅଛେ, କାମ୍ ସାରିକିନା ପଲାମି ନ ବେଲେ। ତ ଭଞ୍ଜା ଫିର୍ ଇଟା ଆଇସ୍କ୍ରିମ୍ ମୋରଟା ଖାଇ ଦଉଥିଲେ, ମୁଇଁ ତାଙ୍କରଟା ଖାଇଥିନି ବେଲେ ସେ ଛାଡ଼ବେ ଥୋଡ଼ି ନା, ମୋରଟା ବି ଖାଇଲେ। ଆଉ ଆଇସ୍କ୍ରିମ୍ ଖେଇ ସାରଲା ପରେ ଟିକେ ଫଟୋ ଫଟୋ ଉଠାନୁ ଆଉ ଘରକେ ପଲେଇ ଆନୁ। ତ ଇଟା ସରିଗଲା, ଆମେ ଆଉସୁଥିନୁ ନ ଭୁଜି ଭାତି ଖେଇକିନା। ଆଉ ଯେନ୍ ବଢ଼େ କାର୍ଡଟେ ଦେଖେଇଥିନି ଗଲା ବେଲେ, ଇଟା ଯେନ୍ଟା, ତ ଇ କାର୍ଡଟା ହଉଛେ ଗିଫ୍ଟ ଦେବା ଲାଗି ରଖା ହେଇଥିଲା ଇନ। ବେଲେ ବାଟ୍ ବରଲେ ଯେନ୍ ନି ଦେସନ୍ କେଁ ଗିଫ୍ଟ, ତ ଇ କାର୍ଡ ଦିଆ ହଉଥିଲା ଗିଫ୍ଟ ବରବା ଲାଗି। ଆଉ ସବୁ ସରି ଯାଇଥିଲା ନ, ଲୋକମାନେ ବି ଇଟା ବାହାରୁଥିଲେ ନ। ତ ଇଟା ଥିଲା ଛୁଟିଆ ଭିଡ଼ିଓଟେ ଆର୍ କେଁ। ତାପରେ ମୁଇଁ ଭାବସି ଇନ ଭଲ୍ ଦିଶଛେ, ଫଟୋ ଫଟୋ କେତେଟା ଉଠେଇ ଦିଅ ବେଲି, ଆର୍ ଇମାନକେ ଫଟୋ କେତେଟା ଉଠେଇ ମଗାଲି। ତ ଦେଖ ଭିଡ଼ିଓ ଆର୍ ଆଗକେ କାଣା କଥାବାର୍ତ୍ତା ହଉଛୁଁ ଯେ ଆର୍ କେଁ। କେନ୍ତା ଲାଗଲା ବିହାଘର ଭୋଜି? ଭଲ୍ ଲାଗଲା। କେତେ ଘିଚଲ? ନାଇଁ ଖେନ୍ ବେଶୀ, କମ୍। ବେଶୀ ନାଇଁ ଖେ। ଖାଲି ମଟନ୍ ହେଇଥିଲା ଯେ ନି ଖେ ବେଶୀ। ହଁ, ଚିକେନ୍ ହେଇଥିଲେ ଜୋରସୋର ଘିଚିଥି ତ। ଯେ ମୁଁ ଖାନା ଟିକେ କମ୍ କରୁଛି, କମ୍ ଖାଇଲି। ଡାଏଟ୍ରେ ଅଛନ୍, ହେଥିର୍ କାଜେ ବି। ମୁଇଁ ବାକି ନାଇଁ ନା ଡାଏଟ୍ରେ। ମୁଁ ଘିଚିଛେ ନ, ବଲ୍। ନାଇଁ, ମୁଇଁ କେତେ ଘିଚିଛେ ତ ଭିଡ଼ିଓରେ ଦିଶୁଛେ। ନିନିକେ ବି ଛାଡ଼ିକିନା ଆସିଛୁଁ ପା। ନା ହେଲେ ଟିକେ ଟାଇମ୍ ରହିଥିତୁ। ହେନ୍ତି ବି ସବୁ ସରିଗଲା ନା, କୋଲ୍ଡ ଡ୍ରିଙ୍କସ୍ ତ ସରିଯାଇଥିଲା, ନି ପିଇ ପାରି। ତ ଚାଲନୁ ଆମେ। ଛାଡ଼ିଦେଲା, ପଲେଇ ଯାଉଛୁ। ବେଠ। ସାରିଲା, ଚାଲନୁ। ପିଇ ଯିମା କି କାଣା? ଯୋଉ କୋଲ୍ଡ ଡ୍ରିଙ୍କସ୍ ଟିକେ ପିମା, କୋଲ୍ଡ ଡ୍ରିଙ୍କସ୍ ସରିଯାଇଥିଲା ଯେ। ପଇସା ରଖିଛ? ଫୋନ୍ ପେ। ଭୁଜିକେ କେନ୍ ଆଡ଼ୁ ଧରି କରି ଆଇମି ହୋ? Cold drinks P. ମା ଲାଗି ବି ଗୁଟେ ଧରିସ୍ ତ। Cold drinks. ହଁ? ଗ୍ୟାସ୍ ପ୍ରେସର ଟ୍ୟାଙ୍କ। ବରାତି ଷ୍ଟାର୍ଟ ନି ହବା ତାହେଲେ? ଇଟା ତ ଉତରା। ରୋଡ ବ୍ଲକ୍ କରିଦେଇଛେ। ଇନୁ ଯିବେ, ମୁଁ ଉତରି ଦଉଛେଁ, ତମେ ଆସ। ବରାତି ରେଡ଼ି ଚାଲିଛି। ଡିଜେ ଗାଡ଼ି। କହ, ବରାତି ପାର୍ଟି ଅଲଗିଛନ୍। ବିହା ଭୁଜି ଖାଇ ଯାଇଥିନୁ, ଦେଖ ଘର ଖାଲି। ଖୁଲି ଦଉଛେଁ ଆଜି। ହିରୋ। ବେଶୀ ଷ୍ଟାଇଲ ନି କର। ଏ ବୁଆ। ଖୁବ୍ ଷ୍ଟାଇଲ ନି କର ଧନ, ଠୁସ୍କା ଗାଡ଼ି ଥି। ତ ଏତ୍କି ଥିଲା ଆଜିର୍ ଭିଡିଓ। ଭିଡିଓ କେନ୍ତା ଲାଗଲା ଯେ କହବ, ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବାର ନି ଭୁଲବ। ଫେର୍ ନେଇକିନା ଆମେ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍। କବାଟ ଖାପି ଦେମା ଘରଟା। ତ ଯେନ୍ ମାନେ ଦେଖୁଛନ୍, ହେମାନକେ ବହୁତ ବହୁତ ସାରା thank you. And ଫେର୍ ବି ଦେଖୁଥିବ ଆଉ ଟିକେ ଭଲସେ। ଫେର୍ ନେଇକିନା ଆମେ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍। तब तक के लिए thanks for watching and bye. Just ହେଲେ ଆର୍ ଇଟା ରିୟାଜ ଦେଖ, ଗିନା ଗୁଟେ ବୁହି ଆନଲେ, ଆଇସ୍କ୍ରିମ୍ ଖେଇ ଖେଇ ପଲେଇ ଆଇଲେ ଆରୁ। ନାଇଁ କେଁ ରିୟାଜ?